ହାଏ ଫ୍ରେଣ୍ଡ, ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ। ଆଉ ଏଇଟା ଦେଖ, ମୁଇଁ ମିଠା ଆଚାର ବନେଇଥିନି, ହେଇଗଲାନ ବେଶୀ, 10-15 ଦିନ ଉପରେ ହେଇଗଲାନ, ଯେନ୍ଟାକି ଚିନି ଆଚାର ବନେଇଥିନି, ଏଇଟା ଗୁର୍ ବାଲା। ଆଉ ଭଲ୍ ଲାଗ୍ବା ବେଲେ ଲାଇକ୍ କରବେ ଆଉ ସେୟାର କରବେ ଆଉ ନୂଆ ଦେଖୁଥିଲେ ସବସ୍କ୍ରାଇବ୍ କରବେ। ଆଉ ଯେନ୍ତା କଲେ ଟିକେ ଚେଷ୍ଟା କଲେ ଖୁସ୍ ଲାଗ୍ସି, କରବେ ଟିକେ। ସବସ୍କ୍ରାଇବ୍ କରବାଥି କାଣା ପଇସା ଲାଗ୍ବା କେଁ କଲେ? ଆଉ ଦେଖୁନ୍, ଇନ ମୁଇଁ ଆମ୍, ଆମର୍ ଆମ୍ ବାକି ହଲ୍ଦିଆ ଦିଶୁଛେ, ବାକି ନେଇ ପାଚବା, କେତେଟା ପାଚି ଯାଇଛେ, ବାକି ସବୁ ନେଇ ପାଚବା, ଖରାର୍ ଲାଗି ପୁରା ହେନ୍ତା ହେଇଛେ। ଆଉ ଦେଖୁନ୍, ମୁଇଁ ସେଟା ଚିନି ବାଲା ଗ୍ୟାସ୍ରେ ବନେଇଥିନି, ଯେନ୍ଟାକି ଡାଇରେକ୍ଟ। ଆଉ ଏଇଟା ମୁଇଁ ପୁରା ଖରାରେ ବନବା, ଇ ମୋର୍ ଆମ୍ ଆଚାରଟା ଖରାରେ ବନବା, ଯେନ୍ଟାକି ମୋର୍ ମା ବନଉଥିଲେ ଏନ୍ତା। ମୋର୍ ମା ଖରାରେ ବନଉଥିଲେ, ମା ଏନ୍ତା ବନେଇ ନି ପାରେ, ମା ମାନଙ୍କରଟା ବେଶୀ ଭଲ୍ ଲାଗ୍ସି। ବାକି ମୁଇଁ ମା ଏନ୍ତା ବନାବାର୍ ଲାଗି ଚେଷ୍ଟା କରିଛେଁ। ମୋର୍ ମା ଏନ୍ତା ଖରାରେ ବନନ୍ ଆମ୍ ଆଚାର୍। ଏଇନ ମୁଇଁ, ଆମର୍ ତ ମିଠା ଆଚାର୍ରେ ବେଶୀ ନାଇଁ ଲାଗେ, ସୁରସୋ ଦେଇଛେଁ ଚାମଚେ ମେତାନ୍, ଓ ଆଚାର୍ ମସଲା ଦେଇଛେଁ, ଓ ଇନ କଲା ଜିରା ଟିକେ ବି ଦେଇଛେଁ। ଆଉ ମିର୍ଚା ଯେନ୍ କଲର୍ ଗୁଣ୍ଡ ନେଇ, ମିର୍ଚା ଯେନ୍ଟା ରାଗ୍ ବାଲା, ଛୁଆମାନେ ବେଶୀ ତ ନେଇ, ଛୁଆ ଇନ ବାବୁ ଖାଇବାର୍ ଅଛି, ତ ମୁଇଁ କମ୍ ଦେଇଛେଁ, ବେଶୀ ନେଇ ଦେବା। ଇ ଜାଗାରେ ଇଟା ମୁଇଁ ଗୁର୍ ଗରମ୍ କର୍ନି, ଆନ୍ନି, ଆଉ ଇଟା ଆମର୍ ଉପରେ ଏଖା ବନଉଛେଁ, ଛତ୍ ଉପରେ। କାଁଜେ ନା ମତେ ତ ଛତ୍ ଉପରେ ରଖବାର୍ ଅଛେ ବେଲେ ଛତ୍ ଉପରେ ଏଖା ବନଉଛେଁ ଇଟା। ତ ଇଟା ଗୁର୍ ଏବେ ଦେଇଦେନି। ଆଉ ଗୁର୍ ଦେଲା ପରେ ଇନ ତେଲ୍, ବେଶୀ ତେଲ୍ ନି ଲାଗେ ନା, ବେଲେ ସୁର୍ଷୋ ତେଲ୍ କି ପଞ୍ଚ୍ ଫୁଟନ୍ ଟିକେ ଦେଇ ଦେଇଛେଁ, ତେଲ୍ ଦେଇଦେମା। ଆଉ ଇନ ମୁଇଁ ଟିକେ ଇଟା ଏଥିରେ ବନଉଛେଁ, ଇଟା କାଣା କହେସନ୍ ଯେ ତ ମୁଇଁ ସରେ କହେସନ୍ ବୋଧେ, ସରେ ବେଲେ ଇଟା ନୂଆ ସରେଇଟେ ମୁଇଁ ଆନିଥିନି, ତ ବନେଇ ଦଉଛେଁ ଏଥିରେ। ତ ଏଇ ସରେଇରେ ଇଟା ମିକ୍ସ କରି ଦଉଛେଁ। ତାପରେ ସରେଇରେ ଟିକେ ବେଶୀ ଜଲ୍ଦି ନାଇଁ ହେବାର୍, କାଏଁ କି ନା ମାଟିଟା ତ ଡର୍ ଲାଗୁଛେ, ଧୀରେ ଧୀରେ କରି ଏଟା କରୁଛେଁ। ଆଉ ମୁଇଁ ଇନ ଆଚାର୍ ଯେନ୍ ଦିନେ ମତେ ରଖବାର୍ ଥିସି, ବେଲେ ଯେନ୍ ଦିନେ ରେଡ଼ି ହେସି, ସେ ଦିନ ଭିଡ଼ିଓ ବନାନି ଯେ ସର୍ଟ ଭିଡ଼ିଓ ହେଇଗଲା। ତ ଫୁଲ୍ ଭିଡ଼ିଓରେ ସର୍ଟ ଦେଲେ ଭଲ୍ ନି ହୁଏ, ତ ହେଥିର୍ ଲାଗି ମୁଇଁ ନେଇ ଦେଇନ। ଆଉ ଇଟା ଯେନ୍ ଦିନେ ବନେଇଛେଁ, ସେ ଦିନେ ଖରାଥି ଦେଖୁନ୍। ଆଉ ବହୁତ୍ ବଢ଼ିଆ ହେଇଛେ ଆଚାର୍, ଓ ଟାଇଟ୍ ନି ହେବାର୍, ପୁରା ନରମ୍ ଅଛେ। ଆର୍ ଗୁର୍‌କେ କେଭେ ଟାଇଟ୍ ଗରମ୍ ଇଟା ଡବକେଲା ବେଲେ ଟାଇଟ୍ ନି କରିଦେବେ, କାଁଜେ କି ଗୁର୍‌ଟା ଖାଲି ଡବକା ହେସି, ପାକ୍ କରା ନି ଯାଏ, ପାକ୍ କରିଦେଲେ ନ ଟାଇଟ୍ ହେଇଯିବା। ତଥାପି ମୋର୍‌ଟା ପାକ୍ ଆସି ଯାଉଥିଲା ନ, ତ ନେଇ ହେଇ, ଖରାରେ ରହେଲାକେ ଠିକ୍ ହେଇଗଲା। ଆଉ ଦେଖୁନ୍ ମୋର୍ ଆମ୍ ଆଚାର୍ ବହୁତ୍ ଟେଷ୍ଟ। ମତେ ତ ଆମ୍ ଆଚାର୍ ବହୁତ୍ ପସନ୍ଦ ମିଠାର, ଆଉ ମୋର୍ ପୁଅକେ ବି। ଆଉ ଆମର୍ ଘରେ ତ ସବ୍ ଖଟା ଆଚାର୍ ଖାଏସନ୍, ମୋର୍ ଶାଶ୍ ଘରେ, ମା ଘରେ ମିଠା ଆଚାର୍। Bye bye.